ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ଆଫ୍ଟରନୁନ୍, ଜୁହାର, ଜୟ ମା ସମଲେଇ। ମୁଇଁ ମୀନାକ୍ଷୀ ସ୍ୱାଗତ କରୁଛେଁ ଆପଣମାନକୁ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ମୀନାକ୍ଷୀ ସମ୍ବଲପୁରୀ ଭ୍ଲଗ୍‌କେ। ତ ଆପଣମାନେ କେନ୍ତା ଅଛନ୍? ଆମେ ସମସ୍ତେ ଭଲ୍ ଅଛୁଁ, ଆପଣମାନେ ବି ସମସ୍ତେ ଭଲ୍ ଥିବେ ବୋଲି ଆଶା କରୁଛେଁ। ଭଗବାନ କରୁନ୍ ସମସ୍ତେ ଭଲ୍ ହିଁ ଥାଉନ୍। ଆଉ ଏଜ୍ ଦିନ ହେଇଗଲାନ, କାଣା କି, ଶନିବାର, ଆଉ ତାରିଖ ତ 24। ଆଉ ଛୁଆମାନଙ୍କର ବି ଛୁଟି, ଛୁଆମାନଙ୍କର ନାଇଁ, ବିକିର ଛୁଟି ହେଲାନ। ତ ଇହାଦେ ଆମେ ପଲେଇ ଆସିଛୁଁ ଘରକେ, ଇହାଦେ ନାଇଁ, 23 ତାରିଖ କାଲିନୁ ପଲେଇ ଆସ୍ଲୁନ। ଆଉ କାଣା କି ଛୁଟି ହେଲା କି କିନି ଗାଁକେ ପଲେଇ ଆସ୍ଲୁ, ଆଉ ଗାଁନ ବି ଯେତ୍କି କାମ୍ କବାର୍ ଅଛେ ସବୁକେ ସାରିଦେମୁ। ସେଥିର୍ଲାଗି ବୋଲି ଧାନ୍ ଧୁନା ସବୁ କାମ୍ ସାର୍ମୁ, ଯେନ୍ଟା କି ଧାନ୍ ଭରବାର୍ ଅଛେ ତେଲ୍। ତ ମୋର୍ ଗାଧବାର୍ ବି କିନି ଇହାଦେ ଗାଧି ସାରୁଛେଁ, ଆଉ ବାଲ୍ ବୁଲା ସବୁ ସଫା କରିଛେଁ, ତ ବାଲ୍ କିଟା ଛାଡ଼ି ଦେଇଛେଁ ବି। ଆଉ ରନ୍ଧାବଢ଼ା ସାର୍ଲି ଆଉ କିନି ଗାଧି ଯାଇଛେଁ। ତ ଭାତ୍, ଦାଏଲ୍ ଆଉ କର୍ଲା ଭଜା ଖାଲି କରିଛେଁ, ଛୋଟ୍ ଛୋଟ୍ କର୍ଲା। ଆଉ ବାକି କାଣା ରାନ୍ଧବି କେ ଜାନିଛେ, କାଣା ଖାଇବେ ଯେ ଛୁଆମାନେ ନି ରାନ୍ଧବାର୍ ତେ। ଆଜି ବି କିଛି ଆଇଁଷ୍ ବିଷ ନି କରେନ, କାଏଁ କି ଶନି ମେଲା ସେମାନେ କରୁଛନ୍, ତ ହେଥିର୍ ଲାଗି ନି କରେ। ଆଉ କିନି ଇହାଦେ ଯାଉଛେ ମୁଗ୍ ଭାଜ୍ମି, ଭାଜୁଛନ୍ ମୋର୍ ଶାଶ୍ ତାକର୍ଟା ଅଧା, ଆଉ ମୁଇଁ ଯୁଡ଼େ ବି ଭାଜି ଦେମି ଯାଉଛେ। ଦାଏଲ୍ ଦୁଲା ବି ସରିଗଲାନ, କମ୍ ଅଛେ ତ ଭାଜି ଦେମି। ଆଉ ଇ ଛୁଟିରେ କିନି ସବୁ କାମ୍ ସାରି ଦେଇଥିମି, କାଏଁ କି ଫେର୍ ଦିନେ ଆସିକରି କଲା ବେଲ୍କେ ନି ହୁଏ। ତ ଛୁଟି ହେଇଛେ ବେଲେ ଇଆଡ଼େ କାମ୍ ବି ଉସରେଇ ଦେଇଥିମି। ତ ଭିଡ଼ିଓକେ କଣ୍ଟିନ୍ୟୁ କରୁଥାନ୍। ଆଉ ଆଜିର୍ ଭିଡ଼ିଓଟା କେନ୍ତା ଲାଗ୍ବା ଯେ ସିଓର କମେଣ୍ଟ କରି ବତାବେ, ଆଉ ଯଦି ଭଲ୍ ଲାଗ୍ବା ଲାଇକ୍ଟେ କରିଦେବେ, ଆଉ ଫ୍ୟାମିଲି ଫ୍ରେଣ୍ଡସ୍ ମାନକର୍ ନିକେ ବି ସେୟାର କରବେ, ତ ସେମାନେ ବି ମୋର୍ ଭିଡ଼ିଓଟା ଦେଖିବେ। ଆଉ ଚ୍ୟାନେଲ୍ରେ କିଏ ବି ଯଦି ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦଉନ୍ ଆଉ ଭିଡ଼ିଓକେ ପୁରା ଦେଖୁନ୍। ତ କଣ୍ଟିନ୍ୟୁ କରୁଥାନ୍ ଭିଡ଼ିଓକେ। ଆଉ ଖାଲି ଛୁଆ ଖେଲଉଛନ୍ ଏକ୍ସମାସ୍ ଛୁଟିରେ, ତ କଣ୍ଟିନ୍ୟୁ କରୁଥାନ୍ ଭିଡ଼ିଓକେ। ଆଗ୍କେ ଆଗ୍କେ ସବୁ କିଛି ଆପଣମାନକର୍ ସାଙ୍ଗେ ସେୟାର କରୁଛେଁ। ଆଉ ଇହାଦେ କିନି ଇଟା ବାରିଆଡ଼େ ଅଛେ, ମୁଇଁ ଆଉ ଭିଡ଼ିଓଟା ଷ୍ଟାର୍ଟ କରୁଛେଁ, କାଏଁ କି ବାବୁ ଧାନ୍ ଟିପୁଛେ ଘର୍ ଭିତରେ, ତ ଗୁଣ୍ ବି ଉଡ଼ୁଛେ ଆଉ ଅନ୍ଧାର ବି, କବାଟ ମାନେ ଖାପି ଦେଇଛେ, ତ ଅନ୍ଧାର ଦେଇଛେ ସବୁଆଡ଼େ। ତ ଇଟା ଦେଖୁନ୍, ଡୁଲି ମାନେ କିନି କାଦୋ କରା ହେଲାନ, ଭଲସେ ନି ଦିଶବାର୍, ପେନ୍ ଭରା ହେଇଛେ ଏଟା। ଧାନ୍ ତାର୍ ମାନେ ରୁଇବେ ଯେ, ଆମରଟା ତ ଆମେ ନି ରୁ। ଆଉ ଇଆଡ଼େ ଦେଖୁନ୍, ଏଟା ପେନ୍ କରା ହେଇଛେ, ପେନ୍ ଭରା ହେଇଛେ। ଆଉ ଆମେ ରୁ ନେଇ, ଆମେ ସେଟା କରିଦେମୁ, କାଣା ବୋଲସନ୍ ଯେ, ଅଛରାସନ୍ କି କାଣା କହେସନ୍। ତ କଣ୍ଟିନ୍ୟୁ କରୁଥାନ୍ ଭିଡ଼ିଓକେ। ଆଉ ଏଇଟା ଦେଖୁନ୍, ଛୁଆ ଖେଲଉଛୁ ଆମେ ଏକ୍ସମାସ୍ ଛୁଟିରେ। ଆଉ ଏଟାକେ ଶାଢ଼ୀ ପିନ୍ଧେଇ ଦେଇଛେ, ମୁଇଁ ଯେନ୍ ଉନ୍ନି ଦେଇଥିଲି କିନି, ସେ ଉନ୍ନିକେ ତାହାକେ ପିନ୍ଧେଇ ଦେଇଛେ। ତ କେତେ ସୁନ୍ଦର ଲାଗୁଛେ ଦେଖୁନ୍। ଆଉ ଚୁପ୍ ବି ପଡ଼ିଥିଲା। ଛୁଆମାନେ ଶାଢ଼ୀ ଏନ୍ତା ବିତ୍ବିତା କଲେ କିନି କାନ୍ଦସନ୍ କେନ, ଇ ଚୁପ୍ ପଡ଼ିଥିଲା। ତ ଏଇଟା ତାହାକେ ଭିଡ଼ିଓ ଟିକେ କରିଦେଇଛୁ। ଆଉ ଦେଖୁନ୍ କେତେ ବଢ଼ିଆ ମୋବାଇଲ୍କେ ଘିଚୁଛେ। ସେ ଛୁଆ କାଣା ଜାନିଛେ, ସେ ଯେନ୍ଟା ହଉ ଖାଇବାର୍ ଟା ବୋଲସି, ଆଉ ସବୁକେ କିନି ଖାଲି ଘିଚବାର୍ ଦେଇଥିସି। ଏଇଟା ଦେଖୁନ୍, ସକାଲୁ ସକାଲୁ ତାହାକେ ଟିକା ଟୁକି ବି କିଛି ନି କରିଥିତେ। ଆଉ ଏଇଟା ତାହାକେ ଶାଢ଼ୀ ପିନ୍ଧଉଛେ ମୁଇଁ। ଆଉ କିନି ମତେ ଛୁଆମାନଙ୍କୁ ବହୁତ ସୁଖ ଲାଗ୍ସି ଖେଲାବାର୍କେ। ଆଉ ଛୁଆ ଦେଖିଲେ କିନି ମୁଇଁ କାମଟା ବି କମ୍ କରସି। କାମ୍ ମୋର୍ ରହିଯାଏସି ଛୁଆ ଖେଲାବାର୍ ଥି। ଆଉ ଇଟାକେ ବି କିନି ସବୁବେଲେ ନ ଖାଲି ଖେଲାବାର୍ ଥି ଅଛୁନ ସମସ୍ତେ। ଅଜବ ଦିଶୁଛି ପୁରା। ଛୁଟି ଥି ଛୁଆ ଖେଲାଲୁ ବଲମା। ଏକ୍ସମାସ୍ ଛୁଟିରେ ଛୁଆ ଖେଲାମୁ। ନି? ଏ କି ନି? ଇଆଡ଼େ ତୋର କିଛି ନି କରବାର୍ ତ? ପ୍ୟାଣ୍ଟ ଲାଗିଛି। ପ୍ୟାଣ୍ଟ ଅଲଗା ମାରିଦେ। ଲାଗୁଛି ତ ମନ ଏଟା। ତାରପରେ କିନି ଇଟା ଦେଖୁନ୍, ଧାନ୍କେ ଭରି ଦଉଛୁଁ। ଆଉ ଖାଲି ଏନ୍ତା ଗଦେଇ ଦେଇଥିଲୁ ଶୁଖବା ବୋଲି, ଭଲସେ ଟିକେ ନି ଶୁଖିଥାଇ। ତ ଇଟା ଭରା, କାଣା କି ଗଦା ହେଇଥିଲା, ବାରଣ୍ଡା ନ ଗଦେଇ ଦେଇଥିଲୁ। ତ ଗଦା ହେଇଛେ ବି ଆଉ ସବୁ ପୁରା ଭଲସେ ଶୁଖି ଯାଇଛେ, ପବନ ପୁବନା ବାଜି କରିକିନି ଶୁଖି ଯାଇଛେ। ତ ଏକ୍ସମାସ୍ ଛୁଟିରେ ତ ଇ କାମଟା କରବାର୍କେ ପଡ଼ବା। ଆଉ ଏଇଟା ସବୁକେ ଭରି ଦଉଛନ୍ ଦୁଇ ବାପ ପୁଅ। ମୁଇଁ ବି ଭରି ଲାଗମି ବୋଲୁଥିଲି, ବାକି କିନି ରକି ଆଉ ତାର୍ ବାପା କରି ସବୁକେ ଭରି ଦେଲେ। ଆଉ ସବୁ ଫେର୍ ବାବୁ ଟିପି ଦେଲା ସବୁ ପାକେଟ୍ ମାନଙ୍କୁ, ଆଉ ବିକବାର୍କେ ବି କହିଦେଲୁ, ନେଇ ଆସ ଧାନ୍, ଇଟା କରି ସାରଲୁନ ବୋଲି, ଶୁଖି ବି ଗଲାନ ବୋଲି। ତ ବିକବାରଟା ସୋଚକେ କେହେଲେ ରଖିଥିମୁ, ଆଉ ଖାଇବାରଟା ତ ହେନ୍ତେ ରଖା ହେଇଛେ। ତାରପରେ କିନି ଇଟା ଆର ଦିନର ଭିଡ଼ିଓ ଏ, ଆଉ 2 ଦିନ 3 ଦିନର ଭିଡ଼ିଓ ମୁଇଁ ଗୁଟେ ଥିରେ ଦେଇ ଦେଇଛେଁ। ଆଉ ଇଟା ଦେଖୁନ୍, ଇଟାକେ ମୁଇଁ ସେକୁଛେଁ। ଆଉ କେଭେ ବି ତ ହେନ୍ତେ ନି ସେକିଥେଇ, ବାକି ଇଟା ଟିକେ ବଡ଼ ହେଲାନ। ଛୋଟ୍ ଥିଲା ବେଲେ ମତେ ଟିକେ ଡର୍ ଲାଗୁଥିଲା, କେଁ ହେଲେ କି କେନ୍ଟା ମଲକି ଯିବା, କାଣା ହେବା ବୋଲି। ଆଉ ଇହାଦେ ଟିକେ ବଡ଼ ହେଲାନ ବେଲେ କିନି, ଇଟା ତେଲ୍ ମଖେଇ ଦଉଛେଁ, ଦେଖୁନ୍, ସେକି ଦଉଛେଁ ସକାଲୁ। ଇଟା ମୋର୍ କାମ୍ ସବୁ ସାରିଥିଲିନ, ବ୍ରସ୍ ଫ୍ରସ୍ ସବୁ କାମ୍ ସାରି କରି, ଇଟା ତାହାକେ ତେଲ୍ ମଖେଇ ଦଉଛେଁ। ତ ଇଟା ଖରାରେ ଇଟା ବସେଇ କରି କିନି, ଶୀତ୍ ଦିନେ ତ ଖରାରେ ବସେଇ କରି ଇଟା ତେଲ୍ ମଖଉଛୁଁ ତ ଭାଉଁରେ ତାର୍ ଫେର୍ ସମସ୍ତେ ବସିଛୁଁ, ରକି, ବିକି, ସବୁରା ସମସ୍ତେ ନ। ତ ବସିକରି ଇଟା ତେଲ୍ ମଖଉଛୁଁ। ତ ଦେଖୁନ୍, ଇଟା ତାର୍ ମା ଫେର୍ ଇଆଡ଼େ ଉଷୋ ଉଷା କରିଦଉଛନ୍ ତାକେ ଖୁଆବାର୍ ଲାଗି। ବାକି ତେଲ୍ ମାଖଲେ ବି କିନି ଇ କାନ୍ଦୁଛେ, ଭୁକେ ହେଇଯାଇଥିଲେ। ମୁଇଁ ତ କହିଲା କେବେ ରଗଡ଼ି ରଗଡ଼ା ହେବା। ନି କାନ୍ଦ, ଇ ଟୁକେଲ୍ କେ କେତେ ଦେଖସୁ ଯେ। ଏ, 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 ପିଲେ ଆସ ରେ, ପିଲେ ଆସ ରେ, ପିଲେ ଆନ୍ତ ରେ ବାବୁ, ତେଲ୍ ଦେ। ନି କାନ୍ଦବୁ, ମୋ ଛୁନା ଆଉ। ହେଲା ବୋ, ହେଲା ବୋ। ଗୋଡ଼ ଦିନ ଆମର ଗୋଡ଼ ତୋର ପରେ ଚିଅଉଛେ। ଆମର ନନା ଗୁଡ଼ା ସିକ୍ସ ପ୍ୟାକ୍ ବାହାରିଛେ। ସିକ୍ସ ପ୍ୟାକ୍ ବାହାରିଛେ ରେ। ଲାଗୁଛେ ମୋର୍ ଝି। ହଁ, ତମର ଝି କେ କେଁ? ଦାଦା ଆଇଲେ କହିଦେବୁ, ଦାଦା ଆଇଲେ କହିଦେବୁ ସିନା। ଓ ସୁନା, ଓ ସୁନା, ଓ ସୁନା, ଓ ସୁନା। ଏ, ଏ, ଶୁନ୍, ଶୁନ୍, ଶୁନ୍। ଏ ବେଡ଼ି। ଏ, ଏ ବାବୁ। ଏ ହାତ ରେ, ସେ କୋକୋ ପଟେ କେନ ଅଛେ ଗା? କୋକୋ। ଖିରି ବନାମା। ମାରମା ସେ। ମୋର୍ ବାପା ପୁରା କେଡ଼େ ସୁନ୍ଦର ଇହାଦେ ମାଂସ ଖାଉଥିବେ। ଆମେ ଯେ ଘରେ ଗୁଲଗୁଲା ହଉଛେ। ଗହମ ଶୁଖା ହେଇଛେ ଇଆଡ଼େ ଫେର୍। ଆଉ ଶୁଖିଗଲା ନ ବେ ଅଧାତିଆ। କେତେଟା କାମ ସରବା ଏକ୍ସମାସ ଛୁଟି। ଖାଲି ଧାନ ସିଝା ଆଉ ବରି ପକା ଟିକେ ନି ହେଇପାରିଲା। କେଭେ ଗୁଟେ ବରି ଫେର୍ ପକାମା ଯେ। ଚଲା। ଆଉ ତୁମର କେ ନାଇଁ। କାଁ ନି ଆସେ। ଇଟା ଫେର୍ ମାସା। ଦେଖି, ଦେଖି ନୁଛି ତମକୁ ବୋଇଲେ। ଏ ଭିତରୁ ଜିମ୍ ନୁ ଆଣିବୁ, ଜିମ୍ ନୁ ଟିକେ କାଢ଼ି ନେ। କିଛି ନି ହୁଏ ରେ। ତାରପରେ ଦେଖୁନ୍ କେନ୍ତା ଦୁଲି ଦୁଲୁଛେ ଯେ, ଆଉ ପୁରା ମସ୍ତ ଏଟା ଧରୁଥିଲା। ଟିକେ ଯେନ୍ତା ହେଲେ ବି ପହେଲା ଦୁଲି ଥିନ୍ ଶୁଆଲେ କି ଟିକେ ଡରଲା ଟାଇପ୍‌ର କଲା, ଆଉ ତାରପରେ ଟପ୍ କଲା, ସାଇଡ୍‌କେ ଧରି ପକଉଛେ ଦେଖୁନ୍। ଆଉ ସେ ନିଜେ ବି ତାର୍ ଜୀବନକେ ତାମେ ବଞ୍ଚାବାର୍‌କେ ଛୁଆ ହେଲେ ବି ଜାନି ପାରୁଛେ ତାର୍ ମାନେ। ଆଉ ଏଟା ଧରୁଛେ ସାଇଡ୍ ସାଇଡ୍ ବାଡ଼ାକେ। ଆଉ ଦୁଲି ଦୁଲୁଛେ, ଆଉ କିନି ବିଲକୁଲ ବି ନି କାନ୍ଦୁଥି, ଆଉ ପୁରା ଉଷଦ୍ ହେଇକରି ଗଗଉଥିଲା। ତାହାକେ ଭଲ୍ ଲାଗୁଥିଲା ଦୁଲି ଦୁଲବାର୍‌କେ। ତ ଏଟା ଦେଖୁନ୍ କେନ୍ତା ଦୁଲି ଦୁଲୁଛେ ଯେ, ଆଉ କେତେ କ୍ୟୁଟ୍ ଲାଗୁଛେ ଯେ। ଏଟା କିନି ମୋର୍ 2-3 ଦିନର୍ ଭିଡ଼ିଓ ଏ, ଯେନ୍ଟା କି ଶୁକ୍ରବାର ଦିନ୍‌ନୁ କିନି ମୋର୍‌ଟା ପୁରା ସୋମବାର ଦିନ୍ ତକ୍ ଭିଡ଼ିଓ ମୋର୍ ଚାଲିଛେ। କେଁ ହେଲେ କି ଟିକେ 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 ଭିଡ଼ିଓ କରିଛେ। ତ ଦେଖୁନ୍ କେନ୍ତା ଦୁଲି ଦୁଲୁଛେ ଆଉ ମସ୍ତ ଖେଲୁଛେ ବି। ତାରପରେ କିନି ଇଟା ଦେଖୁନ୍ ଧାନ୍ ବି ନେଇ ଆସ୍ଲେନ, ଯେନ୍‌ମାନଙ୍କରନୁ ଆମେ ବିକ୍‌ମୁ ଧାନ୍। ତ ଇଟା ଓଜନ୍ କରି କରି କିନି ଧାନ୍ ଦଉଛନ୍, ତ ସେଟା ବି ଟିକେ ଭିଡ଼ିଓ କରିଦେଇଛେଁ। କେଁ ହେଲେ କି ସବୁ ଜିନିଷ୍ ଆପଣମାନଙ୍କର୍ ସାଙ୍ଗେ ସେୟାର କରିଛେଁ, ତ ଇଟା ବି କେଁ ହେଲେ ଯେ ସେୟାର ନି କରମି। ତ ଦେଖୁନ୍ ଇଟା ଓଜନ୍ କରି କରି କିନି ଧାନ୍ ନେବେ। ଇଟା ଟିକେ ବି ଭିଡ଼ିଓ କରିଦଉଛେଁ, ଆଉ ମୁଇଁ ମଜାକ୍ କରୁଥିଲି ବି। ପାକେଟ୍ ରେ କେନ୍ତା ହଦରିସ? କହ ତ। ନା, ପକାବ, ଠିକ୍ ଅଛେ। ତମେ ଆଏବ ବୋଲି ତ ଜାନିକରି ଏଡ଼େ ପାକେଟ୍ କରାହେଇଛେ ରେ। 55 ହେଇଥିବା। କେନ୍ତା ହେଲା ହୋ? ହାଁ? କେନ୍ତା ହେଲା? କାଣା? ଇଟା। ଜହର କଥା। ହାଁ? ଏଟା ଜହର। ଏଟା ଜହର। 56 ହେବାର କଥା। ହାଁ? 56 ହେବାର। ଏଟା ଜହର କଥା। ଏଟା 72। ନା, 60। 72 ଜଣା ପଡ଼ିଯିବା। ନା, 72। 73 ଆସଲା କେନା? 72 ଏଟା 3 ମାତ୍ରା ନା ହୁଏ। ଓ, ଟିକେ ଦେଖ, ଜାଗିନି କେ? ହେଲା 3। ହେଲା କି ନା? 72 ଲିଖ। 72, ସେଟା 55। ହେ, ହେ, 2 ହେ କି ନି? 3 ଦୁଇଟା ହେବା। 72।